ଏ ବାବୁ, ପେତେନ ପରାଟା କେନ୍ଟା ବୋ? ବୁଆ, ହେନ୍ତା ଗାଁର ନାଁ ବି ଥିସି କେଁ ବୋ? ଇଦି ତ ନି ନ ରେ ବୁଆ। ହେଁ, ଯେ ଇ ଶୁନ୍ ତ ବୋ। ହଁ। ଗୁଟେ କଥାଟା ପଚରାବାର ଥିଲା। ପଚରା। ହେଁ, ମୁଇଁ ବହୁତ ଲୋକକେ ପଚରାଲି ନ, କିନ୍ତୁ ତତେ ପଚରାବି। ପଚରା। ଇ ଲୋକମାନେ ମରିଗଲେ, ହଁ, କେନିକି ଯିସନ୍ ବୋ? ଜମପୁର। ଓ, ଜମପୁରକେ ଯିସନ୍। ଯେ ହେ ଜମପୁରଟା ସମ୍ବଲପୁରର ଆଗ୍ ଦି ପଡ଼ସି କି ପଛ୍ ଦି ବୋ? ମଝି ଥି ଅଛେ ବୋ। ବେଡ଼ା ସାରିଲା ଟୋକା ବୋ, ପାଠ ପୁରା ପଢ଼ିଛୁ କି ନି ପଢ଼ି ତୁଇ? କେତେ କ୍ଲାସ୍ ପଢ଼ିଛୁ ବୋ? ମୁଇଁ ନନ୍ ମେଟ୍ରିକ୍ ପାସ୍ ବୋ। ଠିକ୍ ଅଛେ, ବୋଲେ କେତେ ପାଠ ପଢ଼ିଛୁ ବାବୁ? ମୁଇଁ ଗୁଟେ କୋଶ୍ଚିନ୍ଟେ ପଚରୁଛେ, ତାର ଉତ୍ତରଟା ମତେ ଟିକେ ଦେବୁ। ପଚରା। ହେଁ, ମୁଇଁ ସବୁ ଜାନସି ବୋ। ହଁ, ମତେ କାଣା ବେଡ଼ା ଭାବିଲୁ କେ? ପଚରା, ପଚରା। ବୋଲେ ଶୁନ୍, ପୃଥିବୀଟା ସୂର୍ଯ୍ୟ ଚାରିପଟେ କିନ୍ଦିରସି କି ସୂର୍ଯ୍ୟଟା ପୃଥିବୀ ଚାରିପଟେ କିନ୍ଦିରସି? କହ ତ। ବେଲେ ଇ ଦୁହିଟା କିନ୍ଦରା କୁନ୍ଦରି ବି ହଉଛନ୍ କେଁ? ମୁଇଁ ଜାନବାର୍ ନି ଯେ। ଏନ୍ତା ପାଠ ପଢ଼ିଛୁ ତୁଇ? ଛାଡ଼, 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 ତୋର ଦ୍ୱାରା ତ ଭାଜି ଶାଗ ନି ସିଝେ, ବାକି ଫିର୍ ବି ଇତିହାସର କୋଶ୍ଚିନ୍ଟେ ପଚରୁଛେଁ, ଉତ୍ତର ଦେବୁ। ଯେ ବାବୁ, ଅଶୋକ ସମ୍ରାଟ କେଭେ ଜନ୍ମ ଗ୍ରହଣ କରିଥିଲେ? ଆନ୍ସର ଦେ। ବାଇଗନ୍। ହେ ଅଶୋକ ସମ୍ରାଟ, ହେ ଜନ୍ମଲା ବେଲେ ତ ମୁଇଁ ମୋର୍ ମାମୁଁ ଘର୍ ଯାଇଥିଲି। ଯେ ତୁଇ କାହାର କଥା ଲାଗୁଛୁ ଯେ? କେନ୍ ଅଶୋକର କଥା ଲାଗୁଛୁ? ଏବେ ମୁଇଁ ଗୋବର୍ଦ୍ଧନର ପୁଅକେ କହୁଛେଁ ବୋ। ଓ, ତୁଇ ହେତାର କଥା ଲାଗୁଛୁ। ମୁଇଁ ହେତାକେ ନି କହବାର୍ ବୋ ବୁଆ, ମୁଇଁ ବହିର କଥା ଲାଗୁଛେଁ। ଓହୋ, ଏ ବହି ଥି ବି ଅଶୋକ ସମ୍ରାଟ ଅଛେ କେଁ? ତୁଇ ବାବୁ ବୁଝଲୁ କା, ପାଠ ସାଠ ଆଉ ନି ପଢ଼ବାର୍ ବୋ, ତୋର ଦ୍ୱାରା ନି ହେ, ତୁଇ ପାଠ ସାଠ ବିଲକୁଲ ନି ପଢ଼ବାର୍। ଯେ ତୋକେ ଏଖେନ୍ ଗୁଟେ ସହଜିଆ କୋଶ୍ଚିନ୍ଟେ ପଚରୁଛେଁ, ଜେନେରାଲ ନଲେଜ କୋଶ୍ଚିନ୍ଟେ, ସଠିକ୍ ଆନ୍ସର ଦେବୁ, ହେଲା? ହଁ। ବେଲେ ତୁଇ ଟୁକେଲ୍ ହେଇଥିତୁ ବେଲେ ତୋକେ ଖୁସ୍ ଲାଗତା କି ଦୁଃଖ ଲାଗତା ବୋ? ଖୁସ୍ ଲାଗତା ବୋ, କାଏଁ କି ମୁଇଁ ସୁନ୍ଦରୀଟେ ଦିଶତି ନା। ମତେ କେତେ